ଶିବା ରେ। ଗୁରୁଜୀ ଗୋ। ଇ କଥା ହଉଛେ ଦ୍ୱାପର ଯୁଗର। ଗୁରୁଜୀ। ଯେତକି ବେଲେ ରାଧା, ରାଧା ବେଲେ ଜାନଛୁ ତ? ହଁ। ରାଧା ମାଇ। ହଁ। ରାଧା ମାଇ ରାତିନେ ଘରକେ ଯାଉଥିଲେ। ଠିକ୍ ଟାଇମକେ ଢୋଲିଆ ବାବୁ ବାଟେ ଜଗିଛନ୍। ହଁ। ତ ରାଧା ସେମାନକେ ପଚାରୁଛନ୍ ଯେ, "ମାମୁ ଗୋ, ମୁଇଁ ଘରକେ କେନ୍ତା କରି ଯିବି? ଇ ଅନ୍ଧାର ବେଲର କଥା ମାମୁ, ସାପ ଗୋଟେ ଗମ୍ ଗୋଟେ।" ସେ କଥାକେ ସେ ଗୀତ ଆକାରେ ମାମୁକେ କହୁଛେ। କେନ୍ତା କରି କହୁଛେ? କହି ଦେଖନ୍ତୁ ଗୁରୁଜୀ। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲକେ ମତେ ହେବା ଉଛୁର। ଏ ମାମୁ ଗୋ ମୋର। କେନ୍ତା ଲମୁଛେ ଦେଖ। ଏ କେନ୍ତା କରି ମୁଇଁ ଏକେଲା ଯିବି ମାମୁ ଗୋ, ନେଇ ଛାଡ଼ ଗୋ ଖଣେ ଦୂର। ବେଲେ ଅନୁରୋଧ କରୁଛେ ଢୋଲିଆକେ ଯେ ମାମୁ, ଅନ୍ଧାର ଟାଇମ ମାମୁ, ମୁଇଁ କେନ୍ତା କରି ଯିବି? ଗୋଟେ ବୋଲି ଟୁକିଲ ଲୋକ, ମୋକେ ନିଅ ଆର୍ ମାମୁ ତମେ ଆମର ଦ୍ୱାରବନ୍ଦ ପଟେ ଛାଡ଼ି ଦିଅ।